ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। 1 ତାରିଖ ଦିନ ଆଣିଥିଲା ନର୍ସରୀରୁ ଯେନ୍ ଗଛ ମାନେ ମୁଇଁ ଆଣିଥିଲି, ଏକ୍ସୋରା ଆଉ ମଧୁକାମିନୀର ପ୍ଲାଣ୍ଟ, ସେଟାକେ ଆଜି ମୁଇଁ ରିପୋର୍ଟ କରବାକେ ଯାଉଛେଁ। ମୁଇଁ 1 ତାରିଖ ଦିନ ଆଣିଥିଲି ଦୁଇ ଗଛ, ଆଉ ଆଜି ହଉଛି 7 ତାରିଖ, ପୁରା 7 ଦିନ ପରେ ଆଜି ମୁଇଁ ରିପୋର୍ଟ କରବାକେ ଯାଉଛେଁ। ବହୁତ ଜଣଙ୍କର ପ୍ରୋବ୍ଲେମ ଥିସି, ସେମାନେ ନର୍ସରୀରୁ ଗଛ ଆଣଲା ବେଳେ ତ ପୁରା ହେଲ୍ଦି ଗଛ, ଫ୍ଲାୱରିଂ ବାଲା ଗଛ ଆଣସନ୍, ବାକି ଘରକେ ଆଣଲା ପରେ ସେଟା ଖରାପ ହେଇଯାଏସି। ଆମେ ଯଦି ଟିକେ ଛୋଟ ଛୋଟ ଟିପ୍ସ ଉପରେ ଧ୍ୟାନ ଦେମା ବେଲେ ସେନ୍ତା ପ୍ରୋବ୍ଲେମ କେବେ ବି ନାଇଁ ହୁଏ। ଆମର ଟିକେ ଟିକେ ଅବହେଳା ଆଉ ଆମର ସାଧାରଣ ଜ୍ଞାନ ନାଇଁ ଥାଏ ବୋଲିକରି ଏକା ଆମର ଗଛ ମାନେ ଖରାପ ହେଇଯାଏସି। ବାକି ଛୋଟ ଛୋଟ ଟିପ୍ସ ମାନେ ଯଦି ଆମେ ଫଲୋ କର୍ମା ବେଲେ କେବେ ବି ଗଛ ଖରାପ ନାଇଁ ହୁଏ। ପୁରା ସବୁଦିନ ଲାଗି ଆମର ବଗିଚାରେ ରହିଯିବା ଏ ଗଛ ମାନେ ଘାଏ ଆଣଲା ପରେ, ଆଉ ବହୁତ ବଢିଆ ସେ ଫ୍ଲାୱରିଂ ବି ହେବା। ଯେନ୍ ଗଛ ବି ଆମେ କିଣିକରି ଆଣମା, ସେଟାକେ ସାଙ୍ଗେ ସାଙ୍ଗେ କେବେ ବି ନାଇଁ ଲଗଉଁ। ନିଜର ଘରେ କେତେ ଦିନ ରଖଲା ପରେ ହିଁ ଲଗାମା। ମିନିମମ୍ 7 ଦିନ ତ ସିଓର ହେବାର କଥା। ଆଉ ଯଦି ବେଶୀ ଦିନ ବି କିଛି ପ୍ରୋବ୍ଲେମ ହେଲା, ଲଗେଇ ନାଇଁ ପାରଲା, 10-15 ଦିନ ରହିଲେ ବି ଗଛ କିଛି ଖରାପ ନାଇଁ ହୁଏ। ଇ ଦୁଇଟା ଗମଲା ମୁଇଁ ରେଡି କରିଛେଁ ଦୁଇ ଗଛ ଲଗାବାର ଲାଗି। ଇଟା ଦୁଇଟା ଫ୍ଲାୱାର ପ୍ଲାଣ୍ଟ ଯେହେତୁ ଇଟା ବହୁତ ବହୁତ ଫୁଲ ଆଇସି ଏଥିରେ, ତ ଆମର ମାଟିଟା ସେଇ ହିସାବରେ ଯଦି ବଢିଆ ଭଲସେ ନାଇଁ ବନାଲା ବେଲେ ଆମର ଗଛରେ ଭଲସେ ଫୁଲ ନାଇଁ ଫୁଟେ। ମାଟିଟା ସବୁବେଳେ ଇମ୍ପୋର୍ଟାଣ୍ଟ ଏକା। ମାଟି ଭଲସେ ହେଇକରି ଯଦି ରହେଲା ତ ଗଛ ବି ବହୁତ ବଢିଆ ସେ ଫୁଲ ଦେଇ ପାରବା। ଏଟା ମୁଇଁ 60% ମାଟିରେ 40% କମ୍ପୋଷ୍ଟ ମିଶେଇଛେଁ। ଏଟା ମୋର ପ୍ଲେନ୍ ଗୋବର ଖତ। ଇ ଗୋବର ଖତରେ ମାଟି ଆଉ ଗୋବର ଖତ ମିଶେଇକରି ଏଟା ମୁଇଁ ମାଟି ରେଡି କରୁଛେଁ। ବର୍ଷା ଦିନ ଯେହେତୁ ମାଟି ସବୁ ଉଦା ହେଇଯାଇଛେ, ଆଉ ସେଥିରେ କିଛି ଲିମ୍ବ ପିଡିଆ ମୁଇଁ ଦେଇ ଦଉଛେଁ। ଲିମ୍ବ ପିଡିଆ ଦେଲେ କିଛି ଫଙ୍ଗସ ଲାଗି ନାଇଁ ପାରେ କି ବର୍ଷା ଦିନ ଯେନ୍ ପୁକ ଜୁକ ହେସି ସେଟା ହେଇ ନାଇଁ ପାରେ। ତ ମାଟିରେ ଯଦି ଆମେ ଲିମ୍ବ ପିଡିଆ ମିଶେଇ ଦେମା ବେଲେ ବହୁତ ଭଲସେ ମାଟି ରେଡି ହେଇପାରବା। ଆଉ ତାର ସାଙ୍ଗେ ଏଇଟା ମୁଇଁ କିଛି ଲିଫ କମ୍ପୋଷ୍ଟ ଦେଇ ଦଉଛେଁ। ଲିଫ କମ୍ପୋଷ୍ଟରେ ନାଇଟ୍ରୋଜେନର ମାତ୍ରାଟା ବହୁତ ଥିସି, ହେଥିର୍ ଲାଗି ସେଟା ବହୁତ ବଢିଆ ଫ୍ଲାୱରିଂ କରିପାରସି। ଜଙ୍ଗଲର ଗଛ ମାନଙ୍କୁ କେହି ବି କମ୍ପୋଷ୍ଟ ଫର୍ଟିଲାଇଜର ଦିଅନ୍ ନାଇଁ, ତଥାପି ବି ସେଟା ବହୁତ ବଢିଆ ସେ ଗ୍ରୋ କରସି ଆଉ ବହୁତ ଘଞ୍ଚ ହେଇକରି ବଢି ପାରସି। କାଁ କରି କି ସେଟା ସବୁଥିରେ ଲିଫ କମ୍ପୋଷ୍ଟ ପଡିଥିସି। ଗଛ ତାର ପତ୍ରକେ ଝଡେଇ ଦେସି ଆଉ ସେ ପତ୍ର ଏକା କମ୍ପୋଷ୍ଟ ହେସି ଆଉ ଗଛ ସେଟା ନେସି ବେଲେ, ହେଥିର୍ ଲାଗି ଏକା ଜଙ୍ଗଲର ଗଛ ମାନଙ୍କୁ କେହି ଦେଖଭାଲ ନାଇଁ କଲେ ବି ସେଟା ବହୁତ ବଢିଆ ସେ ବଢି ପାରସି। ତ ଲିଫ କମ୍ପୋଷ୍ଟଟା ଆମର ଗଛ ମାନଙ୍କର ଲାଗି ବହୁତ ବଢିଆ, ଆଉ ବେଶୀ କରି ଫ୍ଲାୱରିଂ ପ୍ଲାଣ୍ଟରେ, ସବୁ ପ୍ରକାର ପ୍ଲାଣ୍ଟ ଲାଗି ବଢିଆ, ଫ୍ରୁଟିଂ ହଉ କି ଫ୍ଲାୱରିଂ ହଉ, ଲିଫ କମ୍ପୋଷ୍ଟଟା ବହୁତ ବଢିଆ। ଆଉ ବହୁତ ଟାଇମ ବି ଲାଗ୍ସି ଲିଫ କମ୍ପୋଷ୍ଟ କରବା। ଜଲଦି ହରବର ହେଇକରି ନାଇଁ କରିକରି ଆମେ ତାହାକେ ଟାଇମ ଦେଇକରି କଲା ବେଲେ ଲିଫ କମ୍ପୋଷ୍ଟଟା ବହୁତ ଭଲସେ ହେସି ଆଉ ଆମର ଗଛକେ ବହୁତ ବଢିଆ ନ୍ୟୁଟ୍ରିସନ ଦେଇ ପାରସି। ଦେଖୁନ୍ ପୁରା କେତେଟେ ଚେର ବାହାରି ଆଇଛେ ଏ ଗଛରେ, ଆଉ ଏଟା ପୁରା ବହୁତ ହାର୍ଡ ମାଟି। ଏଟା ଚେର ଯେହେତୁ ହେତେ ଡିଷ୍ଟର୍ବ ହେବା ଇ ମାଟି କାଢଲେ, ମୁଇଁ ହେଥିଲାଗି କିଛି ବି ମାଟି ନାଇଁ କାଢବାର୍। ଆମେ ଯେତେବେଳେ ବି ଜରିରୁ ଗଛ କାଢମା, ପୁରା ସାବଧାନ ହେଇକରି ଧୀରେ ଧୀରେ କାଢମା। ଜରି ଯଦି ଠିକ୍ ସେ ଢିଲା ହେଇକରି ବାହାରି ଆଉଛେ ତ କାଢମା, ନାହେଲେ ଜରିକେ କାଟିଦେମା। ଏଟା ବାହାରି ଆସଲା, ମୁଇଁ ହେଥିର୍ ଲାଗି ଜରିକେ କାଢିଦେଲି। ଆଉ ପୁରା ଚେର ସବୁ କେତେଟେ ଜାକି ହେଇକରି ଅଛେ। ଏଇ ମାଟିଟା ବହୁତ ଟାଣ ମାଟି। ଏଇ ମାଟି ଯଦି ଏଦେ ଆମେ କାଢଲା ବେଲେ ଚେର ଡିଷ୍ଟର୍ବ ହେବା, ସେଥିର୍ ଲାଗି ମୁଇଁ ନାଇଁ କାଢଲି। ମାଟି ଯଦି ଆପେ ଆପେ ବାହାରି ଆଇଥିତା ତ ମୁଇଁ କାଢି ଦେଇଥିତି। ପୁରା ଜାକି ହେଇକରି ଅଛେ ଯେହେତୁ ମୁଇଁ ମାଟି ନାଇଁ କାଢବାର୍। ଧାନର ପୁଲରେ ବି ଗଛ ଲଗେଇଥିସନ୍, ସେଟା ଆପେ ଆପେ ଏକା ବାହାରି ଆଇସି ଆଉ ଚେର ରହିଯାଇସି। ତ ସେନ୍ତା ହେଇଥିଲେ ଆମେ କିଛି ପ୍ରୋବ୍ଲେମ ନାଇଁ ହୁଏ ଗଛ ଏନ୍ତା ଲଗାବାରେ। ବାକି ଏନ୍ତା ଟାଣ ମାଟିରେ ଗଛ ଲଗାବାରଟା ଟିକେ ପ୍ରୋବ୍ଲେମ ହେସି। ଆମର ମାଟିରେ ଯଦି ମାଇକ୍ରୋ ନ୍ୟୁଟ୍ରିଏଣ୍ଟସ ବହୁତ ଟେ ଅଛେ ବେଲେ ଟାଣ ମାଟିକେ ବି ପୁରା ହାଲକା କରିଦେବା। ତ ସେଥିର୍ ଲାଗି ଏକା ଆମକୁ ମାଟିଟା ହିଁ ବହୁତ ବଢିଆ ସେ ରେଡି କରିଥିମା ବେଲେ ଯେତେ ଟାଣ ମାଟିରେ ଗଛ ଲାଗିଥିଲେ ବି ଗଛ ପଛେ ଖରାପ ନାଇଁ ହୁଏ ଆଉ ବହୁତ ଭଲସେ ଜାଗି ଯିବା। ଗଛର ଚାରିଆଡେ ମାଟି ଦେଇ ସାରିଲା ପରେ ଆମେ ସେଟାକେ ଭଲସେ ଜାକି ଜାକି ଦେମା, ଯେନ୍ତା କି ଏୟାର ପକେଟ ଆମର ଗମଲାରେ ନାଇଁ ରହେ। ଆମେ ଯଦି ଭଲସେ ମାଟିକେ ନାଇଁ ଜାକଲା ବେଲେ ଭିତରେ ପବନ ଯଦି ରହିଗଲା ବେଲେ ଏୟାର ସର୍କୁଲେସନ ଠିକ ସେ ହେଇ ନାଇଁ ପାରେ ଆଉ ଗଛର ଚେରକେ ଖରାପ କରିଦେସି। ତ ସବୁବେଳେ ପୁରା ଜାକି ଜାକି କରି ମାଟିଟା ଭରମା, ଯେନ୍ତା ତଳେ କିଛି ବି ଗ୍ୟାପ ନାଇଁ ରହେ ଆଉ ମାଟି ପୁରା ଭିତରକେ ପଶି କରି ରହେବା। ମାଟି ଯେତେ ଜାକି ହେଇକରି ରହେବା, ଗଛ ସେତେ ଷ୍ଟ୍ରଙ୍ଗ ହେଇକରି ବଢି ପାରବା। ସେଥିର୍ ଲାଗି ସବୁବେଳେ ହିଁ ମାଟିକେ ଜାକି ଜାକି କରି ହିଁ ଗମଲାରେ ଭରମା। ମାଟିଟା ଗମଲାରେ ଏତକି ଭରମା, ଯେନ୍ତା କି 1 ଇଞ୍ଚ ଜାଗା ଖାଲି ଥିବା। ଗମଲାରେ କେବେ ବି ପୁରା ପେକଟେ ମାଟି ନାଇଁ ଭରୁ, ମିନିମମ୍ 1 ଇଞ୍ଚର ଜାଗା ଯେନ୍ତା ଖାଲି ଥିବା ଗମଲାର, ସେନ୍ତା ହିଁ ମାଟି ଭରମା। ପାଣି ଦେଲା ବେଳେ ସୁବିଧା ହେବା। ଯଦି ଆମେ ବେଶୀ ମାଟି ଦେଇଦେଲା ବେଲେ ପାଣି ଦେଲା ବେଳେ ମାଟି ସବୁ ବାହାରକେ ବାହାରି ଆଇସି କି ପଛେ ଆମେ ଯଦି କିଛି ନ୍ୟୁଟ୍ରିସନ ଦେମା ବେଲେ ତାର ଲାଗି ଜାଗା ନାଇଁ ଥାଏ। ତ ସବୁବେଳେ ଚେଷ୍ଟା କରମା ଗମଲାର 1 ଇଞ୍ଚ ମାଟି ଖାଲି ରଖବାର ଲାଗି। ଗୋଟେ ଗମଲା ତ ରେଡି ହେଇଗଲା, ମଧୁକାମିନୀର ପ୍ଲାଣ୍ଟଟା ବହୁତ ବଢିଆ ସେ ଲାଗିଗଲା। ଏବେ ୟାର ଗମଲାରେ ଆମେ ଏକ୍ସୋରାର ପ୍ଲାଣ୍ଟ ଲଗାମା। ଗମଲାରେ ଅଧା ମାଟି ଭର୍ତ୍ତି କରିଦେଲା ପରେ ଆମେ ଜରିରୁ ଗଛକେ କାଢିଦେମା। ବାକି ବହୁତ ଟାଇଟ ଲାଗୁଛେ, ଦେଖୁନ୍, ରହୁଛେ, ବାହାରବାର ନାଇଁ। ଯେନ୍ତା ମଧୁକାମିନୀର ପ୍ଲାଣ୍ଟ ସାଙ୍ଗେ ସାଙ୍ଗେ ବାହାରି ଆଇଲା, ଇ ଏକ୍ସୋରାର ପ୍ଲାଣ୍ଟ ସାଙ୍ଗେ ସାଙ୍ଗେ ବାହାରବାର ନାଇଁ। ତ ଆମେ ତାକେ ଜବରଦସ୍ତି କରି କରି ଏଥିରୁ କାଢବାକେ କେବେ ବି ଚେଷ୍ଟା ନାଇଁ କରୁ। ଆମେ ଜରିକେ ଚିରିଦେମା ଆଉ ତାପରେ କାଢ଼ମା। ଏନ୍ତା ଯଦି ଜବରଦସ୍ତି ଜରିଟେ ପାଇବାର୍ ଲାଗି ଖାଲି ରଖଲା ଆଉ ଜବରଦସ୍ତି ଗଛକେ କାଢ଼ଲା ବେଲେ ଗଛ ପୁରା ହାପସି ହେଇକରି ତାର୍ ଖରାପ ହେବାର ଚାନ୍ସ ଥିସି। ତ ଜରିକେ ଆମେ କାଟିଦେମା ଆଉ ଗଛଟା ବାହାର କରାମା। କେବେ ବି ଜବରଦସ୍ତି କରି କରି ଜରି ଭିତରୁ ଗଛକେ ନାଇଁ କାଢୁ। ଯଦି ଆମେ ହେନ୍ତା କଲା ବେଲେ ଗଛ ସିଓର ଖରାପ ହେବା ଆଉ 2 ଦିନ ପରେ ଗଛ ଫେର୍ ଖରାପ ହେଇଯିବା। ଗଛ ଖରାପ ହେବାର ଇଟା ବି ଗୁଟେ ମେନ୍ କାରଣ ଆଏ। ତ ଆମକୁ କେବେ ବି ଜବରଦସ୍ତି କରି କରି ଜରିରୁ ଗଛକେ ନାଇଁ ବାହାର କରାବାର କଥା। ଜରିକେ କାଟିକରି ଆମକୁ ସୁତ୍ରେ ପାତ୍ରେ ହିଁ ଗଛକେ ବାହାର କରାବାକେ ପଡବା। ଇ ଗଛରେ ବି ପୁରା କେତେଟେ ଚେର ବାହାରି ଆଇଛେ, ମାଟିରୁ ପୁରା ବାହାରକେ ଚେର ପୁରା ବାହାରି ଆଇଛେ। ଆଉ ଏଟାକେ ଆମେ ଗମଲାରେ ଲଗେଇଦେମା, ମାଟି ସବୁ ଦେଇକରି ଜାକି ଜାକି କରି, ଯେନ୍ତା ଆମେ ମଧୁକାମିନୀର ଲଗାଲା ହେନ୍ତା ଏକ୍ଜୋରାର ବି ଲଗେଇଦେମା। ଇ ଦୁହି ଗଛ ଏକା ଫ୍ଲାୱାର ପ୍ଲାଣ୍ଟ ଆଏ, ହେଥିର୍ ଲାଗି ସମାନ ମାଟି ଆମକୁ ଦୁଇ ଗଛରେ ହିଁ ଦେବାକେ ପଡବା। ତ ଥରେକେ ମୁଇଁ ମାଟି ରେଡି କରିଦେଲି ଆଉ ଦୁଇ ଗଛରେ ଲଗେଇଦେମି। ସମାନ ସମାନ ଗଛ ଲାଗି ସମାନ ପ୍ରକାର ମାଟି ଦେଲେ ବି ବହୁତ ବଢିଆ, କିଛି ବି ଖରାପ ନାଇଁ ହୁଏ। ମାଟି ଘାଏ ରେଡି କରିଦେମା ବେଲେ ଆମର ସବୁ ପ୍ରକାର ଫୁଲ ଗଛକେ ଆମେ ସେ ସମାନ ମାଟି ଦେଇ ପାରମା। ଲାଷ୍ଟରେ ଫେରି ଆମେ ଗଛରେ ପାଣି ଦେଇଦେମା। ଦୁଇ ଗଛ ପୁରା ଇହାଦେ ରେଡି ହେଇଗଲା। ଯଦି ବର୍ଷା ହଉଥିବା ତ ପାଣି ଦେବାକେ ନାଇଁ ପଡେ, ବାକି ଯଦି ବର୍ଷା ନାଇଁ ହେବା ତ ପାଣି ଦେବାଟା ଜରୁରୀ। ଫାର୍ଷ୍ଟ ଟାଇମ ଆମେ ଯେତେବେଳେ ପାଣି ଦେମା, ଡ୍ରେନେଜ ହୋଲ ବାଟୁ ଯେନ୍ତା ପାଣି ବାହାରି ଆଇବା ସେନ୍ତା ପୁରା ଦେଇଦେମା। ସେକେଣ୍ଡ ଟାଇମ ପାଣି ଦେଲା ବେଳେ ମାଟିକେ ଚେକ୍ କରି କରି ପାଣି ଦେମା। ମାଟି ଟିକେ ଶୁଖା ହେଲେ ଯାଇକରି ଆମେ ଫେର୍ ନେକ୍ସଟ ପାଣି ଦେମା। ଆପଣମାନେ ବି ବର୍ଷା ଦିନ ବହୁତଟି ଗଛ କିଣିକରି ଆଣୁନ୍ ଆଉ ଏନ୍ତା ହିସାବରେ ଲଗାଉନ୍ ଯେ କେବେ ବି ଆଉ ଗଛ ଖରାପ ନାଇଁ ହୁଏ। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସବା ବୋଲିକରି। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।